ଇଟା ସେ ଦିନର୍ ବ୍ଲଗ୍ ଏ, କେନ୍ ଦିନର୍ ଭାବୁଛ କାଏଁ? ଆଗକେ ଦେଖଲେ ସିନା ଜାନବ। କାଏଁ କରବ ଫେର୍, ନେଟୱାର୍କ ଆଉ କ୍ୟାପକଟ୍ ଏକା ସଙ୍ଗେ ଉଡ଼ିଗଲା, ସେଥିର୍ ଲାଗି ବ୍ଲଗଟା ଆସବାର୍ କେ ଲେଟ୍ ହେଇଗଲା, ତାର୍ ଲାଗି ସରି ହେଁ। ତ ଇଟା ଆସିଛୁ ମୋର୍ ସାଙ୍ଗ ଗୁଟେ ଘରକେ, ଆସୁନ୍ କି ତ ସେ ଆମକୁ ନାସ୍ତା ପାନି ଦେଇଦେସି। ଆଉ ତାର୍ ପରେ ଆମେ ବାହାରି ଯାଇସୁ ମୋର୍ ସାଙ୍ଗ ଘର୍ ଘୁମେର୍ ଗୁଡ଼ାକେ। ଆଉ ଇ ତାର୍ ବୁଆ ଭୁରକୁଟି କେବେ ନି ସରେ। ତାର୍ ପରେ ଆମେ ପହଞ୍ଚି ଯାଇସୁ ଅଙ୍କିତା ଘରକେ। ତମକୁ ମାନକୁ ତ କହବାର୍ କେ ପାସରି ଥିଲି ନା କି ଘୁମେରଗୁଡ଼ାରେ ଶିବ ମନ୍ଦିର ପ୍ରତିଷ୍ଠା ହଉଥିସି, ତ ସେଥିର୍ ଲାଗି ଆମେ ଇନାକେ ଆସିଥିସୁ। ଆଉ ଇଟା ଥିସି ଡେ 2। ତାର୍ ପରେ ଆମେ ପ୍ରସାଦ ଖାଇକି ପଲେଇ ଆସୁ। ଆଉ ପ୍ରସାଦରେ ଆମକୁ ଖଟା ନି ମିଲେ କି ପାଏସ୍ ନି ମିଲେ, ସେଥିର୍ ଲାଗି ବହୁତ୍ ବାଧି ଯାଇସି। ଖାଇ ଖୁଆ ସାରି କରି, ରେଡି ହେଇ ସାରି କରି ଆମେ ସଭେ ପଲାସୁ ଫଟୋ ସୁଟ୍ ହେବାର୍ ଲାଗି। ଫେର୍ ପଲାସୁ ମନ୍ଦିର୍କେ। ଆଉ ଇଟା ଥିସି ତାର୍ ପୁରୁଣା ମନ୍ଦିରଟା, ଆଉ ଇଟା ହଉଛେ ତାର୍ ନୂଆ ମନ୍ଦିରଟା। ତ ଇନ ଦର୍ଶନ କରି ପକାସୁ। କାଇଛେ ମୀନା ବଜାର ଆଇଛେ? ଏ, ମୀନା ବଜାର କାଇଛେ? ମୀନା ବଜାର। କାଇଛେ ମୀନା ବଜାର? ମୀନା ବଜାର ଆଇଛେ, ଦେଖ ଗାଇସ୍। କେତେ ବଢ଼ିଆ ଦିଶୁଛେ। ଯଦି ଆଗେ ଆଗେ ଦିଶବା, ଚଷମା ପିନ୍ଧ ଦେଖ। ଆଉ ପିଲେ, ଇତାର ଲଙ୍ଗ୍ ବ୍ଲଗଟା ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆସଲାନ, ତ ଯାଇକରି ଦେଖ। ଆଉ ବ୍ଲଗ୍ ଯଦି ଭଲ୍ ଲାଗିଥିବା ତ ଫଲୋ କରବାକେ ନି ଭୁଲବେ।